Hi guys, welcome back to my YouTube channel. ତ ଆଜ୍ ଆମେ ବାହାରି ଯାଇଛୁଁ ସୁସାଇଡ୍ ପଏଣ୍ଟ, ଯେନ୍ଟା କି ଯେନେ ଲୋକ୍ ସୁସାଇଡ୍ କରସନ୍। ତ ଭିଡିଓକେ ଲାଷ୍ଟ ତକ୍ ଦେଖବ। ତ ଚାଲ ଯିମା। ଆମେ ଆଜି ବାହାରିଛୁ ସୁସାଇଡ୍ ପଏଣ୍ଟ, ଯେନ୍ଟା କି ଲୋକ୍ ଯେନ୍ଟା କି ଲୋକ୍ ସୁସାଇଡ୍ କରିଛନ୍। ଆର୍ ଆମେ ଯାଇଛୁ ଆଜି, ମୁଁ ଆଉ ମୋର୍ ସାଙ୍ଗମାନେ ଯାଉଛୁ ସୁସାଇଡ୍ ପଏଣ୍ଟ। ଆଉ ଦେଖିବାର ଲାଗି ଭୁଲିବେନି। ଆଉ ନେକ୍ସଟ ଭିଡିଓକୁ ଆପଣ ଓଡ଼ିଶାର ସବକନୁ ବଡ଼ SCB medical college, ପୁରା ଆର୍ ନୂଆ କରି ବନୁଛେ, ପୁରା ବଡ଼ଟା, ସବକନୁ ବଡ଼ ଅଛେ। ତ ଦେଖି ପାରୁଥିବ ଏଟା, ଆଉ ବହୁତ ଦୂର ଲମ୍ବା ଅଛେ। ତ ଭିଡିଓକେ ଲାଷ୍ଟ ତକ୍ ଦେଖନ୍। ଆଉ ସୁସାଇଡ୍ ପଏଣ୍ଟ ପାଖକେ ଆମେ ଯାଉଛୁଁ, ଦେଖବ ହେ ଜାଗାନେ କେନ୍ତା ଲୋକ୍ ସୁସାଇଡ୍ କରସନ୍ ଯେ। ଦେଖୁଥିବ ଏଟା ବନଉଛନ୍। SCB medical. बहुत बड़ा ଲାଗି ବନା ହେଉଛେ और बहुत बड़ा है, देखो। ଆଏ ସୁସାଇଡ୍ ପଏଣ୍ଟ ଜାଗାକେ ଆମେ ପଲେଇ ଆସ୍ନୁ। ଆଉ ଚାଲ ଦେଖାମା, ଏନେ ଲୋକ୍ ସୁସାଇଡ୍ କରସନ୍। ଚାଲ ଯିମା। ଯିମି। ତ ଆଜ୍ ଦେଖି ପାରୁଥିବ କେତେ ସୁନ୍ଦର ନଜାରା ଇନେ। ଇଟା ହେଲା ସୁସାଇଡ୍ ପଏଣ୍ଟ। ତ ଚାଲ ଦେଖଉଛେ ସୁସାଇଡ୍ ପଏଣ୍ଟ ଆପଣମାନକେ ପୁରା ଭଲ୍ କରି। ଇଟା ହେଲା ସୁସାଇଡ୍ ପଏଣ୍ଟ। କଥା କହବାକେ ଗଲେ ଇନେ ଲୋକ୍ ସୁସାଇଡ୍ ନି କରନ୍। ଇଟା ଗୁଟେ ଭଲ୍ ପ୍ଲେସ୍। ଆପଣମାନେ ବି ଯଦି କେବେ କଟକ ଆସଲେ ଇ ସୁସାଇଡ୍ ପଏଣ୍ଟ ଜାଗାକେ ଆସବ,